ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣଙ୍କର ପାଖେ ଏନ୍ତା ପୁରୁନା ଟି-ସାର୍ଟ ଥିଲେ ଆପଣମାନେ ଦେଖୁନ୍ ଏନ୍ତା ବନାବେ, ଯେନ୍ଟାକି ଆମେ ଅନଲାଇନରୁ ଆନସୁଁ, ସେହିଟା ଆମେ ଜିରୋ ବଜେଟରେ ବିନା ଖର୍ଚ୍ଚାରେ ବନାମା। ତ ଦେଖୁନ୍, ଏନ୍ତା ସାଇଜର ପେପର ଗୁଟେ ନେଇଯିବେ, ଆମର୍ ଟି-ସାର୍ଟର ଯେନ୍ତା ଥିବା। ତ ଦେଖୁନ୍, ଏଟାକେ ପେପରକେ ଆମେ କାଣା କର୍ମା, ଏନ୍ତା ଥରେ ମୁଡ଼ିଦେମା, ଆଉ ତାର୍ ପରେ ଆଉ ଥରେ ମୁଡ଼ିଦେମା। ଆଉ ତାର୍ ପରେ ଆଉ ଥରେ ଆମେ ତିନ୍ ଥର୍ ମୁଡ଼ିଦେମା। ଦେଖୁନ୍, ଏନ୍ତା ହିସାବେ ମୁଡ଼ିଦେବେ। ଆଉ ତାର୍ ପରେ ଆମେ ନାପି ଦେମା, କେତେ କେତେ ରଖ୍ମା। ତ ଦେଖୁନ୍, ଇଟା ଏନ୍ତା ତଲ୍ ସାଇଡ୍‌ରେ ଆମେ 1.5 ଇଞ୍ଚି ହିସାବେ ନାପିଦେମା। ଦେଖୁନ୍, ଏନ୍ତା 1.5 ଇଞ୍ଚି ହିସାବେ ଇଟା ନାପ୍ ନେଇଯାଉଛେଁ। ଇଟାକେ ଏନ୍ତା ଚିହ୍ନା ଦେଇଦେମା। ଆଉ ତାର୍ ପରେ ଇନୁ ଯେନୁ ଆମେ ଗାର୍ କାଟିଛୁଁ, ସେନୁକା 3-3 ଇଞ୍ଚି ନେଇଯିମା। ଆଉ ମଝିରେ ଆମେ 6 ଇଞ୍ଚି ନେମା। ଦେଖୁନ୍, ଏନ୍ତା ନେଇ ସାରଲା ପରେ ଆମେ ଏଟାକେ ଏନ୍ତା ହିସାବେ ଗାର୍ ଟାଣିଦେମା। ପତର୍ ହିସାବେ ଯେନ୍ତା ବନବା, ହେନ୍ତା ହିସାବେ ଗାର୍ ଟାଣିଦେମା। ଆଉ ତାର୍ ପରେ ଆମେ ଯେନ୍ଟା ଚିହ୍ନା ଦେଇଛୁଁ, ହେନ୍ତା ହିସାବେ ଆମେ କଟ୍ କରିଦେମା। ତଲ୍ ସାଇଡ୍‌ରେ 1.5 ଇଞ୍ଚି କାଟିଥିଲାଟା ଭି କଟ୍ କରିଦେଲା। ତାର୍ ପରେ ଉପର୍ ସାଇଡ୍‌ରେ ଯେନ୍ତା ଚିହ୍ନା ଦେଇଥିଲା, ସେଟାକେ ଭି ଆମେ କଟ୍ କରିଦେମା। ତ ଦେଖୁନ୍, ଗୁଟେ ସାଇଡ୍‌ରେ କଟ୍ କରିଦେଇଥିଲି, ଆଉ ଗୁଟେ ସାଇଡ୍‌ରେ ଆମେ ଏନ୍ତା ମୁଡ଼ିଦେମା, ଯେନ୍ ସାଇଡ୍‌ରେ ଆମେ କଟ୍ ନିହା କରୁ। ତ ଏନ୍ତା ମୁଡ଼ି କରି କଟ୍ କଲେ ସମାନ ହିସାବେ କଟ୍ ହେଇଯାଏସି। ତ ଦେଖୁନ୍, ଆମର୍ ପେପର କଟିଂର ଲୁକ୍‌ଟା କେନ୍ତା ଦିଶୁଛେ। ତ ଦେଖୁନ୍, ଏନ୍ତା ହିସାବେ ଆମେ କାଣା କର୍ମା, ଆମର୍ ଟି-ସାର୍ଟ ଉପରେ ରଖିଦେମା ଆଉ ଏଟାକେ ଆମେ ଚିହ୍ନା ଦେଇଦେମା। ଦେଖୁନ୍, ଯେନ୍ତା ଆମେ ପେପର କଟିଂ କରିଛୁଁ, ହେନ୍ତା ହିସାବେ ଚିହ୍ନା ଦେଇଦେମା। ଆଉ ତାର୍ ପରେ ଆମେ ଏନ୍ତା ଚିହ୍ନା ଦେଇ ସାରଲା ପରେ ଆମେ ଏଟାକେ କଟ୍ କରିଦେମା, ଯେନ୍ତା ଯେନ୍ତା ଚିହ୍ନା ଦେଇଛୁଁ। ତ ଆମର୍ କାଟବାର୍ ଆଗରୁ କାଣା କର୍ମା, ଆମେ ଏନ୍ତା ପିନ୍ ଗୁଟେ ଗୁଟେ ଲଗେଇଦେମା। ଏନ୍ତା ପିନ୍ ଗୁଟେ ଗୁଟେ ଲଗେଇଦେଲେ କାଣା ହେବା କି ଦୁଇଟା ଆମକୁ ଦରକାର ତଲ୍ ଉପର୍ ଟି-ସାର୍ଟର, ତ ଖସକେ ନି ଏନ୍ତା ହିସାବେ କାଟମା ହେଲେ। ଆଉ ସାଇଜ୍ ହିସାବେ କଟବା। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ଏନ୍ତା କାଟିଦେମା। ତ ଯେତ୍କି ଅଛେ ସବୁକେ କଟ୍ କରିଦେମା। ତାର୍ ପରେ ଆମେ ମଝିଟାକେ ଭି କଟ୍ କରିଦେମା। ଦେଖୁନ୍, ଏନ୍ତା ହିସାବେ କଟ୍ କରି ସାରଲା ପରେ ଆମେ ମ୍ୟାଚିଂ ହିସାବେ ଏନ୍ତା ସୂତା ନେଇଯିମା ଆଉ ସୁଜିରେ ଆମେ ଏନ୍ତା ସିଲେଇ କର୍ମା। ତ ଦେଖୁନ୍ ଫ୍ରେଣ୍ଡମାନେ, ଆମର୍ ବିନା ସିଲେଇ ମସିନ୍‌ରେ ଭି ଆମେ ଏନ୍ତା ବନେଇ ପାର୍ମା, ଯେନ୍ଟାକି ହାଥେ ସିଲେଇ କରି ଭି ବହୁତ ବଢ଼ିଆ ଜିନିଷଟା ଆମେ ବନେଇ ପାର୍ମା। ତ ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେବେ। ଆଉ ଆମର୍ ପୁରୁନା ଟି-ସାର୍ଟରେ ଦେଖୁନ୍ କେତେ ବଢ଼ିଆ ଜିନିଷଟା ବନି ପାର୍ବା। ତ ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖବେ, ଅଧାନୁ ସ୍କିପ୍ ନି କରବେ। ଦେଖୁନ୍ ଫ୍ରେଣ୍ଡମାନେ, ଏଟା ସବୁକେ ଏନ୍ତା ସିଲେଇ କରିଦେଲି। ତାର୍ ପରେ ଯେନ୍ ପିନ୍ ଲଗେଇଥିଲା, ଏଟାକେ ଅଲଗେଇ ଦେମା। ତାର୍ ପରେ ଆମେ ଯେନ୍ ସିଲେଇ କରିଛୁଁ, ଏଟାକେ ଭି ଆମେ ଏନ୍ତା ଛୋଟ୍ ଛୋଟ୍ କଟ୍ ଲଗେଇଦେମା ସବୁ ସାଇଡ୍ ଆଡ଼େ। ଆଉ ସିଲେଇକେ ଛାଡ଼ିକରି ସିଲେଇକେ କଟ୍ ନି କରବେ। ତ ଦେଖୁନ୍, ଏନ୍ତା କଟ୍ ଛୋଟ୍ ଛୋଟ୍ କରି ସାରଲା ପରେ ଆମେ ମଝିଥି ଯେନ୍ କାଟିଥିଲା, ସେନୁ ଆମେ ଦେଖୁନ୍ ଏନ୍ତା ହିସାବେ ସିଧା କରିଦେମା। ଆଉ ତାର୍ ପରେ ଆପଣଙ୍କର୍ ପାଖେ ଏନ୍ତା ରୁଆ ଥିଲେ ରୁଆ ଭି ଏନ୍ତା ଲଗେଇଦେବେ। ତ ଇଟା ମୋର୍ ପୁରୁନା କୁସନ୍‌ର ରୁଆ ଥିଲା, ତ ମୁଇଁ ସେଟାକେ ୟୁଜ୍ କରୁଛେଁ। ଆପଣଙ୍କର୍ ପାଖେ ଯଦି ରୁଆ ନି ଥିବା ହେଲେ ସିଫନ୍ ଶାଢ଼ୀକେ ଏନ୍ତା ଛୋଟ୍ ଛୋଟ୍ କରି କଟ୍ କରିଦେବେ ଆଉ ସିଫନ୍ ଶାଢ଼ୀକେ ଏନ୍ତା ଭିତରେ ଭରିଦେବେ। ତ ସେଟା ଭି ଏନ୍ତା ବଢ଼ିଆ ହିସାବେ ହେଇଯାଏସି। ତ ତ ଦେଖୁନ୍, ଇଟା ସବୁ ଏନ୍ତା ପେକିଂ କରି ସାରଲା ପରେ ଆମେ ମଝିଟା ଯେନ୍ ଖୁଲା ଅଛେ, ଏଟାକେ ଆମେ ଏନ୍ତା ହାତ୍ ସିଲେଇ କରିଦେମା। ଦେଖୁନ୍, ଏନ୍ତା ଧୀରେ ଧୀରେ କରି ଧରି କରି ହାତ୍ ସିଲେଇ କରିଦେମା, କାଏଁକି ଆମର୍ ରୁଆଟା ନି ବାହାରବାର୍ କଥା। ତ ଦେଖୁନ୍, ଏଟାକେ ସିଲେଇ କରିଦେଲା। ଆଉ ତାର୍ ପରେ ଆମେ ମଝିଟା ଖୁଲା ଅଛେ, ତ ଆମେ କାଣା କର୍ମା, ଚାଲୁନ୍ ଦେଖମା। ଆଉ ଗୁଟେ ପ୍ରକାରର ଆମର୍ ଟି ସାର୍ଟଟେ ନେଇଯିମା, ଆଉ ଯେନ୍ଟା ମଝିରେ କଟ୍ କରିଥିଲା, ଏଟାକେ ଆମେ ରଖିକରି ଚିହ୍ନା ଦେଇଦେମା। ଆଉ ଏଟା ଚିହ୍ନା ଦେଇଦେମା, ଆଉ ଅଧିକା 2 ଇଞ୍ଚି ହିସାବେ ଦେଖୁନ୍ ଏନ୍ତା ଚିହ୍ନା ଦେଇଦେବି। ଏନ୍ତା 2 ଇଞ୍ଚି ହିସାବେ ଚିହ୍ନା ଦେଇଦେବି ଅଧିକା, ଆଉ ଅଧିକା ହିସାବେ ଏନ୍ତା କଟ୍ କରିଦେମା। ଦେଖୁନ୍, ଏନ୍ତା 2 ଇଞ୍ଚି ଅଧିକା ନେଇଯିବେ। ତ ଏଟାକେ କାଣା କର୍ମା, ଆମେ ଏନ୍ତା ଲଗେଇଦେମା ଗୁଟେ ସାଇଡ୍ ଆଡ଼େ। ଦେଖୁନ୍, ସିଧାଟା ତଲ୍ ଆଡ଼େ ଆଉ ଉଲ୍ଟାଟା ଉପର୍ ଆଡ଼େ ଦେଇଦେମା। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ଏନ୍ତା ସିଲେଇ କରିଦେମା। ତ ଆଗରୁ ବି ଏନ୍ତା ଯେତେବେଲେ ସିଲେଇ କଲା, ଏଟାକେ ଏନ୍ତା ସିଲେଇ କରିଥିଲେ ବି ହେଇଥିତା, ଲେକିନ୍ ପଛେ ସିଲେଇ କଲେ ତାର୍ ଲୁକ୍ଟା ଭଲ୍ ଦିଶ୍‌ସି। ତ ମୁଇଁ ପଛେ ଏକା ଏନ୍ତା ହିସାବେ ସିଲେଇ କରିଦେସି। ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେଲା। ଦେଖୁନ୍, ଏଟା କେତେ ବଢ଼ିଆ ଷ୍ଟିଚ୍ ହେଇଗଲା। ତାର୍ ପରେ ଆମେ କାଣା କର୍ମା, ଆଉ ଗୁଟେ ହେନ୍ତା ହିଁ କପଡ଼ାଟେ ନେଇଯିମା। ଆଉ ଏଥିକା ଆମେ ରୁଆ ଦେମା। ତ ଏଇଟା କାଣା କର୍ମା, ଏଟାକେ ବି ହାତେ ଏକା ସିଲେଇ କରିଦେମା। ଦେଖୁନ୍, ରୁଆ ଦେବାର୍ ଆଗରୁ ଆମେ ଏନ୍ତା ସୁଜି ସୂତାରେ ଷ୍ଟିଚ୍ କରିଦେମା। ଏନ୍ତା ଭଉଁରେ ଏନ୍ତା ଷ୍ଟିଚ୍ କରିଦେମା। ଆଉ ରୁଆକେ ଆମେ ତାର୍ ଭିତରେ ଏକା ଏନ୍ତା ରଖିଦେମା ଆଉ ତାର୍ ପରେ ଆମେ ସୂତାକେ ଘିଚିଦେମା। ଆଉ ଆମେ ସାଇଜ୍ ହିସାବେ ଏଟାକେ ଏନ୍ତା ବନେଇଦେମା। ସୂତା ସେଟାକେ କଟ୍ କରିଦେମା ସିଲେଇ ସାରିଲା ପରେ। ଆଉ ଏଟାକେ ଦେଖୁନ୍, ଏନ୍ତା ହିସାବେ ଆମେ ଏ ଉପର୍ ସାଇଡ୍‌ରେ ଏଟାକେ ଲଗେଇଦେମା। ତ ଆଗରୁ କାଣା କର୍ମା, ଆଉ ଟିକେ ରୁଆ ନେଇକରି ଭିତରେ ଭରିଦେମା। ଆଉ ତାର୍ ପରେ ଆମେ ଏଟାକେ ଏନ୍ତା ଉପରେ ରଖିକରି ଏଟାକେ ବି ଏନ୍ତା ଷ୍ଟିଚ୍ କରିଦେମା। ଏନ୍ତା ଭଲ୍ କରି ଜାକି କରି ରଖିଥିବେ। ଆଉ ଦେଖୁନ୍, ଏନ୍ତା ତଲ୍ ସାଇଡ୍ ଆଡ଼ୁ ନେମା ସୂତାକେ, ତାର୍ ପରେ ଉପର୍ ସାଇଡ୍ ଆଡ଼ୁ। ତ ଦେଖେଇ ଦଉଛେଁ ଆପଣମାନଙ୍କୁ, ଏନ୍ତା ହିସାବେ ସିଲେଇ କରବେ। ଏନ୍ତା ତଲ୍ ଆଡ଼ୁ ନେଇଯିମା ସୂତାକେ, ତାର୍ ପରେ ଉପର୍ ଆଡ଼ୁ ଏନ୍ତା ଆନିକରି ଏନ୍ତା ଘିଚିଦେମା। ଏନ୍ତା କରି ଆମେ ଭଉଁରେ ସିଲେଇ କରିଦେମା। ଦେଖୁନ୍, ଏଟା ବି ଏନ୍ତା ସିଲେଇ ସରିଗଲା। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର କୁସନଟେ ବନିଗଲା, ଯେନ୍ଟା କି ଆମେ ଅନଲାଇନରୁ କିଣି ଆନସୁଁ, ହେନ୍ତା ଭଲିଆ କୁସନ ଫ୍ରି ଅଫ୍ କୋଷ୍ଟରେ। ତ ମୋର୍ ଭିଡିଓଟା କେନ୍ତା ଲାଗଲା ଆପଣମାନଙ୍କୁ କମେଣ୍ଟ ସେକ୍ସନରେ ବତାବେ। ଆଉ ଇ କୁସନଟା ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। I Hope ଇ ଆଇଡିଆଟା ଭଲ୍ ଲାଗିଥିବା।